ନୂଆଖାଇଥି କେଁ ଜିନିଷଟା କମ୍ ହଉଛି ଯେ ପଛରୁ ନୂଆଖାଇ କହେବାର୍କେ ବାଧ୍ୟ ହେଉଛନ୍ କିଛି ଲୋକ? ଏ ବଡ଼ି, ନୂଆଖାଇର ଜୁହାର। କାକି ଜୁହାର ଗୋ, ଜୁହାର ଗୋ ବହୁ, ଇଆଡ଼େ ଆସ। କହଁ ଟିଭିର ଆରୁ ଗୁଟେ ନୂଆ ଏପିସୋଡରେ ଆପଣମାନକୁ ସ୍ୱାଗତ। ଆଜି କଥା ହେମା ଆମେ ନୂଆଖାଇ ବାବଦ୍ ଥି। ତ ନୂଆଖାଇ, ଥମ୍ବନେଲରେ ଆପଣମାନେ ଦେଖିଥିବେ ଯେ ପଛରୁ ନୂଆଖାଇ ଲିଖିଛୁ ଆମେ। ତ ନୂଆଖାଇ ଆଗନୁ ଗୁଟେ ଶବ୍ଦ ଯେନ୍ ଆମେ ଯୁଡ଼ି ଦେବାର୍କେ ଚେଷ୍ଟା କରିଛୁଁ, କହେବାର୍କେ ଚେଷ୍ଟା କରିଛୁଁ ଆପଣମାନକେ, ପଛରୁ। ପଛରୁ ଶବ୍ଦଟା କେନ୍ଠାନୁ ଆଏଲା? ପଛରୁ କାଣାକେ କୁହାଯାଏସି? କେନ୍ତା ହେଲେ ପଛରୁ କୁହାଯାଏସି? ଆପଣମାନେ ସେଟା ଭାବୁଥିବେ। ପଛରୁ ଶବ୍ଦ, ଦେଖୁନ୍, ପହେଲା ଇ ଶବ୍ଦକେ ଆମେ ଟିକେ ଜାନି ରଖମା, ପଛରୁ ଶବ୍ଦ କେନ୍ତାଟା ଏ। ଆମେ ଯେତେବେଲେ ଦେଖୁନ୍, ଜାଗା ଜାଗାରେ କିଛି ନା ଗୁଟେ ରନ୍ଧା ବଢ଼ା ଅନେକଟା ଜିନିଷ୍ ଚାଲିଥିସି, କି ମିଠା ବନା ଚାଲିଥିବା, ତ ସେଠାନେ ଆମେ ଚାଖି ଦେଖସୁଁ, କେନ୍ତା ଲାଗୁଛେ, ମିଠା ଲାଗୁଛେ କେଁ? ନାଇଁ ବୋ, ପଛରୁ ଲାଗୁଛେ, ଆଉ ଟିକେ ଚିନି ଲଗେଇଥିତା କି ଆଉ ଟିକେ ଗୁର୍ ଲଗେଇଥିତା। ପଛରୁ ଗୁର୍ ଅଭାବ ହେବା କି ଚିନି ଅଭାବ ହେବା ବେଲେ ସେ ମିଠାର ବାକି ସବୁ ଜିନିଷ୍ ବରାବର ଥିବା, ହେଲେ ସେଥିରେ ଚିନି ଆରୁ ଗୁର୍ ଅଭାବ ହେଲେ ମିଠାଟା ପଛରୁ ହେବା। ଆର୍ ତୁନ୍ ଶାଗ୍ ଯେତେବେଲେ ରାନ୍ଧୁସୁଁ, ସେତେବେଲେ ବି ଆମେ ଚାଖବାର୍କେ ଚେଷ୍ଟା କରସୁଁ, ଲୋକକୁ ଚଖେଇ ବଲସୁଁ ଯେ ଲୋକର୍ ସାମ୍ନାଥି ପରସିବାର ଆଗନୁ ଚାଖି ଦେଖ ଟିକେ, ନୁନ୍ ଠିକ୍ ବତ୍ରେ ଲାଗିଛେ କି ନି। ଦେଖୁନ୍, ମସଲା ଫସଲା ନାନାଦି ଜିନିଷ୍ ଯେନ୍ ଅଛେ, ଆମେ ଯେତେ ଦେଲେ ଭି ନୁନ୍ ଯଦି ଠିକ୍ ବତ୍ରେ ନି ଲାଗିଥିବା, ବେଲେ ସେଟାକେ ମିଠା ନି ଆସେ ସେଥି। ଯଦି ନି ଲାଗି, କମ୍ ଯଦି ଲାଗିଛେ, ପଚରୋ କୁହାଯିବା। କମ୍ ଲାଗିଛେ ଯେନ୍ଠାନେ, ସେଟାକେ ପଚରୋ କୁହାଯିବା। ଆଉ ଯେନ୍ଠାନେ ମୂଲେ ମୂଲେ ନି ଲାଗି ତ ନି ଲାଗି କୁହାଯିବା। ଯେନ୍ଠାନେ କମ୍ ଲାଗିଛେ, ଯେତ୍କି ଲାଗବାର କଥା ସେତ୍କି ଲାଗି ନି ପାରି, ସେଟାକେ କୁହାଯିବା ପଚରୋ। ଶବ୍ଦଟା ସେଠାନେ ବ୍ୟବହାର ହେସି। ତ ଆପଣମାନେ, ମୁଇଁ ପଚରୋ ଶବ୍ଦର କଥା କହିଦେଲି ଆପଣମାନକେ, କେନ୍ତା କେନ୍ତା ନ ବ୍ୟବହାର ହେସି, ଆଉ କେନ୍ ଜିନିଷଟା କମ୍ ଥିଲେ ବ୍ୟବହାର କରାହେସି ଇ ପଚରୋ ଶବ୍ଦଟା। ତ ପଚରୋ ନୂଆଖାଇ ଆମେ ଯେତେବେଲେ ଲେଖିଛୁଁ ଥମ୍ବନେଲରେ, ଆପଣମାନେ ଭାବୁଥିବେ ପଚରୋ କେନ୍ତା କରି ହେଲା ନୂଆଖାଇ? ନୂଆଖାଇ ପଚରୋ କେନ୍ତା କରି ହେଲା? କେନ୍ତା କରି ଲେଖଲେ ଏମାନେ ଥମ୍ବନେଲରେ, ପୋଷ୍ଟରରେ ପଚରୋ ନୂଆଖାଇ? ନୂଆଖାଇ, ଆମେ ନୂଆ ଖାଉଛୁଁ। ଆମର୍ ପୁରଖା ଦିନୁ ଯେନ୍ ଗୁଟେ ଚାଲିଛେ ତିହାର୍, ସେଇ ତିହାର୍କେ ମାନବାର୍କେ ଚେଷ୍ଟା କରୁଛୁଁ। ହେଲେ ପୁରଖା ଦିନେ ଯେତ୍କି ମିଠା ଥିଲା, ସେତ୍କି ମିଠା ନୂଆଖାଇରେ ଆସି ପାରୁଛେ କେଁ? ଇଥିର୍ ଚର୍ଚ୍ଚା କଲା ବେଲେ, ଇ କଥାକେ ଟିକେ ମୁଡ଼େ ଢୁକାଲା ବେଲେ ଅଡ଼ୁଆ ଲାଗ୍ସି, କେତନି କେତେ ଅଡ଼ୁଆ ଲାଗ୍ସି। ସେତ୍କି ମିଠା ଆସି ପାରୁଛେ କେଁ? କିଛି ଲୋକଙ୍କର କହେବାର୍ ଚର୍ଚ୍ଚା କରସୁଁ ଆମେ, ଆରୁ ତାର୍ ପରେ ସେ କଥାକେ ଆପଣମାନଙ୍କର ସାମ୍ନାକେ ଆନବାର୍କେ ଚେଷ୍ଟା କରସୁଁ। ଚର୍ଚ୍ଚା ଥି ଯେନ୍ଟା ବାହାରଲା, ଲୁକେ କହୁଛନ୍, ଆମର୍ ଚର୍ଚ୍ଚା କରୁଥିବାର ଲୋକ୍ କହୁଛନ୍, ଖଣ୍ ମିଠା ଆଉ ଆସି ନି ପାରବାର୍, ନୂଆଖାଇ ଖଣ୍ ମିଠା ନି ହେଇପାରବାର୍, ପଚରୋ ହେଇଗଲାନ। ଆରୁ ସେନ୍ତା ପଚରୋ ହିସାବେ ଚାଲିଛେ। ତ କେନ୍ତେ ପଚରୋ ହେଲା? କାଣା ହେଲା ଯେ ପଚରୋ ହେଲା? ଆପଣମାନେ ଖୁଜବାର୍କେ ଚେଷ୍ଟା କରବେ, ନୁରବାର୍କେ ଚେଷ୍ଟା କରବେ ସେ ଜିନିଷଟା, ବେଲେ ଆମେ ଖଣ୍ ମିଠା କର୍ମା। ଯେନ୍ତା ଚାଖି ଦେଖସୁଁ ଆମେ, ପରସିବାର ଆଗନୁ ଯେନ୍ ତୁନ୍ ରାନ୍ଧୁଥିସୁଁ କି ଯେନ୍ ମିଠା ବନଉଥିସୁଁ, ସେ ମିଠାକେ ଚାଖି ଦେଖସୁଁ, ଜାନବାର୍କେ ଚେଷ୍ଟା କରସୁଁ ଯେ ସେଥିରେ ଠିକ୍ ବତ୍ରେ ଲାଗିଛେ, ଖଣ୍ ମିଠା ଯେନ୍ଟାକେ କୁହାଯାଏସି। ଠିକ୍ ବତ୍ରେ ଲାଗିଥିବା ଯଦି ଖଣ୍ ମିଠା କହେମା ଆମେ ସେଟାକେ, କି ମିଠା କହେମା। ପଚରୋ କେତେବେଲେ କୁହାଯାଏସି? ସେଥିରେ ଯେତେବେଲେ ଠିକ୍ ବତ୍ରେ ନି ଲାଗିଥାଇ, କମ୍ ପରିମାଣରେ ଲାଗିଥିସି, କମ୍ ଭାବେ ଲାଗିଥିସି, ସେତେବେଲେ ପଚରୋ କହେସୁଁ। ତ ନୂଆଖାଇଥି କାଏଁ ଜିନିଷଟା କମ୍ ହଉଛି ଯେ ନୂଆଖାଇ ପଚରୋ ହେଲା? ଆପଣମାନେ ଚିନ୍ତା କରୁନ୍ ଟିକେ। ନୂଆଖାଇଥି କାଏଁ ଜିନିଷଟା କମ୍ ହଉଛି ଯେ ପଚରୋ ନୂଆଖାଇ କହେବାର୍କେ ବାଧ୍ୟ ହେଉଛନ୍ କିଛି ଲୋକ? କାଏଁ ଜିନିଷଟା କମ୍ ହଉଛି? ବରାବର ସବୁ ଜିନିଷ୍ ତ ଖଞ୍ଜା ବିଞ୍ଜା କରା ହଉଛି, ସବୁ ଜିନିଷ୍ ଯେନ୍ତା କରସନ୍ ସେନ୍ତା କରା ହଉଛି, ଦାମିକା ଦାମିକା ଜିନିଷ୍ ଘିନିକରି ଅନା ହଉଛି, ଦାମିକା ଦାମିକା ପ୍ୟାଣ୍ଟ ସାର୍ଟ ପିନ୍ଧୁଛନ୍, ଦାମିକା ଦାମିକା କଥାବାର୍ତ୍ତା କହୁଛନ୍, ଦାମିକା ଦାମିକା ଗାଡ଼ି ମଟର ଚଢ଼ୁଛନ୍, ସବୁ ତ ଦାମିକା ଦାମିକା ହଉଛି, ହେଲେ ନୂଆଖାଇ ପଚରୋ କେନ୍ତା କରି ହେଇଯାଉଛି? ଆପଣମାନେ ଟିକେ ଚିନ୍ତା କରୁନ୍ ତ, ଏ ନୂଆଖାଇ ପଚରୋ କେନ୍ତା କରି ହଉଛି? କିଛି ଲୋକର୍ ଯେନ୍ କହେବାର୍ ଅଛି, ପଚରୋ ହେଇଯାଉଛି ବୋଲିକରି ଯେନ୍ କିଛି ଲୋକ କହୁଛନ୍, ତ ନୂଆଖାଇ ପଚରୋ କେନ୍ତା କରି ହେଲା? ବଢ଼ିଆ ଜବର ପ୍ରଶ୍ନ ଗୁଟେ ଏଇଟା ଦର୍ଶକ ବନ୍ଧୁ, ବହୁତ ବଡ଼ ଗୁଟେ ପ୍ରଶ୍ନ ଏ ଆମର ମାନଙ୍କର ସମକର ଲାଗି, ବହୁତ ବଡ଼ ପ୍ରଶ୍ନ ଏ। ପୁରଖା ଦିନେ ଖଣ୍ଡ ମିଠା ଥିଲା ନୂଆଖାଇ, ମଧୁର ଥିଲା ନୂଆଖାଇ, ହେଲେ ଇହାଦେ ପଚରୋ ହେଇଗଲାନ ବୋଲିକରି ଯେତେବେଲେ କହୁଛନ୍, ତ ସେତେବେଲେ ଆମେ ବୁଝମା କାଣା? ଆମେ ଆମର୍ ଭିତରକେ ଡୁଙ୍ଗି ଦେଖବାର୍କେ ଚେଷ୍ଟା କର୍ମା କେଁ? ଆପଣମାନେ ଆପଣମାନଙ୍କର ଭିତରକେ ଟିକେ ଡୁଙ୍ଗି ଦେଖବାର୍କେ, ନିଜକେ ନିଜେ ଟିକେ ଗନା ଗୁଫା କରବାର୍କେ ଚେଷ୍ଟା କରବାର୍ କଥା କି ନି କରବାର୍ କଥା ବାଗିର୍ ଲାଗ୍ସି ଆପଣମାନକେ? ଚିନ୍ତା କରୁନ୍ ତ। ପଚରୋ କେନ୍ତେଇ କରି ହେଲା ନୂଆଖାଇ, ଆମେ ସେ କଥା ହଉଥିଲା। ତ ଇହାଦେ ଦେଖୁନ୍, ସେ ଆମର୍ ଚର୍ଚ୍ଚା ଥି ଯେନ୍ଟା ବାହାରଲା, ସେ କଥାଟା ମୁଇଁ କହେବାର୍କେ ଚେଷ୍ଟା କରୁଥିଲି। କେନ୍ କଥାକେ ଆଖିର୍ ସାମ୍ନା ଥି ରଖିକରି ପଚରୋ କୁହା ହେଲା? ଦେଖୁନ୍, ପରିବାରରେ ଆମେ ଚାଲିଛୁଁ, ଚାଲିଛୁଁ, ଉଠନୁ ବସନୁ ଚାଲିଛେ ପରିବାର। ଦିନୁ ଦିନକେ ପରିବାର ବଢ଼ତେ ବଢ଼ତେ ଯାଉଛେ। କିଛି ଲୋକ୍ ଆମର୍ ପରିବାରର ଇ ଦୁନିଆ ଛାଡ଼ିକରି ଆର ପାରିକେ ପଲେଇ ବି ଯାଉଛନ୍। ଚାଲିଛେ, ଆନୁଛନ୍, ଯାଉଛନ୍, ଆଉଛନ୍, ଯାଉଛନ୍। ଇ ଆନା ଜାନା ଭିତରେ ଆପଣମାନେ ଟିକେ ଚିନ୍ତା କରୁନ୍, ପଚରୋ କେନ୍ ଜାଗା ଥି ହଉଛି? କିଛି ପରିବାର ଏନ୍ତା ଅଛି ଯେ ପ୍ରତ୍ୟେକ ଦିନ ସେମାନେ ଗୁଟେ ହେଇକରି ଆଉ ନି ରହେବାର୍। ପୁରଖା ଦିନେ ବଡ଼ ବଡ଼ ପରିବାର ଗୁଟେ ଜାଗା ଥି ରହୁଥିଲେ, ଯାହା କମଉଥିଲେ ଗୁଟେ ଜାଗା ଥି ଗଦା କରୁଥିଲେ। ସେନ ସହେବାର୍ ଶକ୍ତି ଥିଲା, ସେନ ଜଣେ ଜଣେକେ କ୍ଷମା କରବାର୍ ଶକ୍ତି ଥିଲା। କିନ୍ତୁ ଆଜିର୍ ଦୁନିଆରେ ସେ ଜିନିଷଟା ଆପଣମାନେ ଦେଖିବାକେ ନି ପାନ୍, ନି ପାଇ ନି ପାରନ୍। ସେନ କ୍ଷମା କରବାର୍ ଶକ୍ତି ଥିଲା, ତାର୍ ମାନେ ଭଲ୍ ପାଇବାରଟା ଅଧିକ ଥିଲା ପରିବାର ମାନକେ ଯେ କ୍ଷମା କରି ପାରୁଥିଲେ। ନାଇଁ, କାଁ ହେଲା, ଏନ୍ତା ହେଲା। କିନ୍ତୁ ଇହାଦେର୍ ଦୁନିଆ ଥି ସେଟା ନାଇଁନ, କିହେ କାହାକେ ନି ମାନବାର୍। ଆଜ୍ ଯଦି ଯୁଡ଼ି ଜାଙ୍ଗର ଗୁଟେ କରି ଦିଆ ହେଲା, 2 ମାସ ପରେ ସେ ଅଲଗେ ହେଇଯାଉଛି। ନିଜର ବୁଆ ମା ଠାନେ ବି ସେ ରହେବାର୍ ଲାଗି ନାଖୁସ୍ ହେ, ମା ବୁଆ ସାଙ୍ଗେ ବି ରହେବାର୍ ଲାଗି ନାଖୁସ୍ ହେ। ବେଲେ ଏଡ଼ି ଜବର ପରିବାର, ଭାଇ ବନ୍ଧୁ ହେଇକରି ଯେନ୍ ରହୁଥିଲେ, ସେ ପରିବାର ଥି କେତେ ଯେ ରହିଛେ ସେନ୍ତା ମନ ମନାନ୍ତର ଯେନ୍ଟା କି କହୁଛୁ ଆମେ, କେତେ ଯେ ରହିଛେ ରାଗ ରିସ୍ମି, ସେ ରାଗ ରିସ୍ମି ମନ ଭିତରେ ଥାଇକରି କେନ୍ତେଇ କରି ସେଟା ଖଣ୍ ମଧୁର ହେଇପାରବା କହୁନ୍? ନୂଆଖାଇ ଦିନେ ଆମେ ଯେତେ ମେଟାବାର୍କେ ଚେଷ୍ଟା କଲେ ବି ସେ ରାଗ ରିସ୍ମିଟା ମେଟି ଯିବା କେଁ? ଆମେ ଆମର୍ ଚର୍ଚ୍ଚାନୁ ଯେନ୍ଟା ବାହାରଲା, ଆମେ ଉଠନୁ ବସନୁ କଥା କଟାକୁଟି ହଉଥିମା, ଉଠନୁ ବସନୁ ଏର୍ରା ଗୁର୍ରା ହଉଥିମା, ପରିବାର ଥି ଉଠନୁ ବସନୁ ସେଟା ଚାଲିଥିବା। ପ୍ରତ୍ୟେକ ଦିନ ଏର୍ରା ଗୁର୍ରା, ସେ ତାର୍ ସେ ଚୁପରା କୁଟୁଥିବା, ସେ ତାର୍ ସେ ଚୁପରା କୁଟୁଥିବା। ପ୍ରତ୍ୟେକ ଦିନ ଇ ଜିନିଷ୍ ଯଦି ଚାଲିଥିବା, ଗୁଟେ ଦିନ ଖାଲି ଆମେ ଯଦି ଏକଠୁନିଆ ହେଇକରି ପୂଜା ଧଜା କରିକରି ନୂଆଖାଇଟା ଖାଇଦେମା, ସେ ସବୁ ଜିନିଷ୍ ମେଟି ଯିବା କେଁ? ଆମର୍ ଚର୍ଚ୍ଚା ଥି ଯେନ୍ଟା ଚର୍ଚ୍ଚା ହେଲା, ସେଇ କଥାଟା ମୁଇଁ ଆପଣମାନକେ କହୁଛେଁ। ସେ ଜିନିଷଟା ମେଟି ଯିବା କେଁ? ବରଷ ସାରା କଥା କଟାକୁଟି ହେଇଥିବାର ସେ ମନ ମନାନ୍ତରଟା ସେଦିନ ମେଟି ଯିବା କେଁ? ଆପଣମାନଙ୍କର ଦେଖୁନ୍, ସେ ଆମର୍ ଚର୍ଚ୍ଚାନୁ ଯେନ୍ଟା ବାହାରଲା, ମେଟି ନି ଯାଏ। ଆମେ ଫର୍ମାଲିଟି, ଏନ୍ତେ ଗୁଟେ ଖାଏସନ୍ ନୂଆ, ଲୋକ୍ କାଏଁ କହେବେ? ଗୁଟେ ନ ଯଦି ନୂଆ ନି ଖାଏମା, ଲୋକ୍ କାଏଁ କହେବେ? ଲୋକ୍ ଆମକେ ହସବେ, ଥୁକବେ। ଆମେ ଇ ଜିନିଷକେ ଦବାବାର ଲାଗି ଗୁଟେ ନ ନୂଆ ଖାଉଛୁଁ। ହେଲେ କିଛି ଗୁଟେ ନାରୁ ନୂଆ ଖାଇବାର ଇଚ୍ଛା ନାଇଁନ ଲୋକଙ୍କର। ଇ ଯେନ୍ ସକାଲ ପାହେଲେ କଥା କଟାକୁଟି, କିଏ କାହାକେ କ୍ଷମା କରି ନି ପାରବାର୍, କିଏ କାହାରିର୍ କଥା ସହି ନି ପାରବାର୍। ପ୍ରତ୍ୟେକ ପରିବାରରେ ଏଇ ଜିନିଷଟା ଚାଲିଛେ। ଆପଣମାନେ ଟିକେ ଅନୁମାନ କରୁନ୍, ପ୍ରତ୍ୟେକ ପରିବାରରେ ଇ ଜିନିଷଟା ଚାଲିଛେ। କାଁ ହେଲା କହିଦେଲା ଯେ, ମୋର୍ ଫଲନା ଏ କି ଢିମକା ଏ, କକା ଏ କି ବବା ଏ କି ଭାଇ ଏ କି ବନ୍ଧୁ ଏ, ମୁଇଁ ଭୁଲି ଯାଏସିଁ ସେ କଥାଟା। ଭୁଲବାର୍ ନାଁ ନାଇଁନ। ଭୁଲବାର୍ ଯଦି ନାଁ ନାଇଁନ, ତ ଆମେ କେନ୍ତେ କରି ଏକ ହେଇପାରମା କହୁନ୍ ଆପଣମାନେ? ଆପଣମାନେ ଚିନ୍ତା କରୁନ୍, ଆମେ ଯଦି ସକାଲ ପହେଲେ କଥା କଟାକୁଟି ହଉଥିମା, ଏର୍ରା ଗୁର୍ରା ହଉଥିମା, ସେ ସେତାକେ କହୁଥିବା, ସେ ସେତାକେ କହୁଥିବା, ତୁଇ ଠିକ୍ ନି ସେ, ସେ କହୁଥିବା, ତୁଇ ଠିକ୍ ନି ସେ, ତ ଆମେ ଏକ କେନୁ ହେଇପାରନା? ଆମର ଭିତରେ ଭାବ କେନ ରହେଲା? ମିଠା ଭାବ କେନ ରହେଲା? ପୁରଖା ଦିନେ ଯେନ୍ ମିଠା ଭାବ ରହୁଥିଲା, ସେ ମିଠା ଭାବ ରହେଲା କେନୁ? ଆପଣମାନେ କହୁନ୍ ତ, ରହେଲା କେନୁ? ଆମେ ନୂଆଖାଇ ଦିନେ ଗୁଟେ ଠାନେ ବସିକରି ଖାଉଛୁଁ ସତେ, ପୂଜା ଧଜା କରୁଛୁଁ ସତେ, ନୂଆଖାଇ, ଇହାଦେର୍ ନୂଆଖାଇ, ନୂଆଖାଇ ନାମ ମାତ୍ରକେ ନୂଆଖାଇ ହେଇକରି ରହିଯାଇଛେ ବୋଲିକରି ଆମର୍ ଚର୍ଚ୍ଚାନୁ ଯେନ୍ଟା ବାହାରଲା, ଆମେ କହେବାର୍କେ ଚେଷ୍ଟା କରୁଛୁଁ ଆପଣମାନଙ୍କୁ। ଆଜକା ଲୋକ୍ କାଁ କହେବେ? ଆମେ ସବୁ ବର୍ଷେ ଏକ ଠନିଆ ଖାଉଥିନା, ଇ ବର୍ଷେ ଯଦି ନି କହେମା, ଲୁକେ କାଁ କହେବେ? ଲୋକଙ୍କର ଲାଗି ଏକ ଠନିଆ ହଉଛନ୍। ନିଜର ପରିବାର, ନିଜର ପ୍ରେମ ଲାଗି, ନିଜର ଭାବ ଲାଗି ଲୁକେ ଏକ ଠନିଆ ନି ହେବା ନୂଆଖାଇରେ। ଇହାଦେର୍ ସମିଆଥି ଲୁକେ କାଁ କହେବେ ଆମକେ? ଆମର୍ ପୁରଖା ଦିନେ ଏକ ଠନିଆ ଖାଉଥିଲେ, ଆମର୍ ବାପ୍ ଅଜା ମାନେ, କକା ବବା ମାନେ ଏକ ଠନିଆ ଖାଉଥିଲେ। ଆମେ ଯଦି ନି ଖାଏମା ଏକ ଠନିଆ, ଏକ ଠନିଆ ଯଦି ପୂଜା ଧଜା ନି କର୍ମା, ଏକ ଠନିଆ ଯଦି ଆମେ ଗଦା କଣା ନି ହେମା, ଲୋକ୍ କାଁ କହେବେ ଆମକେ? ବେଲେ ଲୋକମାନକେ ଦେଖାବାର୍ ଲାଗି ଏକ ଠନିଆ ହଉଛନ୍ ଇହାଦେର୍ ନୂଆଖାଇଥି। ତାଙ୍କର୍ ଭିତରେ ଯେନ୍ ଶ୍ରଦ୍ଧା ଥିବାର୍ କଥା, ଯେନ୍ ପ୍ରେମ୍ ଥିବାର୍ କଥା, ଯେନ୍ ଭାବ ଥିବାର୍ କଥା, ଆରୁ ସେ ଶ୍ରଦ୍ଧା, ସେ ପ୍ରେମ୍, ସେ ଭାବ ନାଇଁନ, ସବୁ ପଚର ହେଇଗଲାନ। ଯେନ୍ ଖଣ୍ ମିଠା ଭାବ ଟିକାକ ଥିଲା ତାକର୍ ତାକର୍ ଭିତରେ, ପରିବାର ଭିତରେ, କିଏ ଗୁଟେ ଭୁଲ୍ କଲା, ସେ ତାକେ କ୍ଷମା କରି ପାରୁଥିଲେ। କିଏ ଯଦି କାହାକେ କହିଦେଲା କଡ଼ା କଡ଼ା ପଦେ, ସେ କଥାକେ ସହେବାର ଶକ୍ତି ଥିଲା ତାଙ୍କର୍ନ, ସେ ପୁରଖା ଦିନେ ବୋଲିକରି ସେମାନେ ଖଣ୍ ମିଠା କରିପାରୁଥିଲେ ନୂଆଖାଇକେ। ସହେବାର ଶକ୍ତି ଥିଲା, ଆରୁ କ୍ଷମା କରବାର ଶକ୍ତି ଥିଲା ତାଙ୍କର୍ନ, ଆରୁ ଫେର୍ ଏକ ହେଇକରି ଚଲବାର ଶକ୍ତି ଥିଲା। ହେଲେ ଇହାଦେ ନାଇଁନ, କିଏ କାହାକେ ସହେବାର ଶକ୍ତି ନାଇଁନ। କିଏ କାହାକେ ପଦେ କହିଦେଲା, ଘର୍ ଛାଡ଼ିକରି ଅଲଗେ ରହୁଛନ୍। ତ ନୂଆଖାଇ ଦିନେ ଗଦା ହେଲେ ବି, ଗୁଟେ ଠାନେ ନୂଆ ଖାଇଲେ ବି, ଆମେ ବଡ଼ମାନକେ ଜୁହାର କରସୁଁ, ପରମ୍ପରା ଅଛେ ନୂଆଖାଇଥି। ଦେଖୁନ୍, ଆମେ ଯଦି ଆପଣମାନକର୍ କଥା ଯଦି ଯିଏ ନିଜର ପରିବାରର କିଏ ଗୁଟେ ସବୁବେଲେ ଅଲଗା ଠାନେ ଯାଇକରି ଚୁପରା କୁଟୁଛେ, ନୂଆଖାଇ ଦିନେ ଆମେ, ସେ ଯଦି ଆମର୍ନୁ ବଡ଼ ଏ, ନୂଆଖାଇ ଦିନେ ଆମେ ତାହାକେ ଜୁହାର କର୍ମା ଯେ ଆମର୍ ଅନ୍ତର ଭିତରୁ ଜୁହାରଟେ କରସିଁ ବୋଲିକରି ଭାବଟେ ଥିବା କେଁ? କହୁନ୍, ଆପଣମାନେ କହୁନ୍ ତ। ଅନ୍ତର ଭିତରୁ ମୁଇଁ ଜୁହାରଟେ କରସିଁ, ମୋର୍ ଦଦା କି ମୋର୍ ବବା କି ମୋର୍ କକା କି ମୋର୍ ବବା କି ମୋର୍ ବଡ଼ି ବୋଲିକରି ଅନ୍ତର ଭିତରୁ ଭାବଟେ ଥିବା କେଁ? ଆପଣମାନେ କହୁନ୍। ଅନ୍ତର ଭିତରୁ ଭାବ ନି ଥେ, ଯଦି କଥା କଟାକୁଟି ହଉଥିବେ, ଯଦି ସେ ସେତାକେ ବାଛୁଛେ, ସେ ସେତାକେ ନିଚା ଦେଖାବାର୍କେ ଚେଷ୍ଟା କରୁଛେ, ତ କେନ୍ତେଇ କରି ରହେବା ଅନ୍ତର ଭିତରୁ, ଦିଲ୍ ଭିତରୁ ଯେନ୍ ଭାବଟା ଆଏସି, ସେଟା କେନ୍ତେଇ କରି ରହେବା? ସେଥିର୍ ଲାଗି ଆମେ ସେ ଚର୍ଚ୍ଚାନୁ ଯେନ୍ଟା ପାଏନୁ, ନୂଆଖାଇ ନାମ ମାତ୍ରକେ ନୂଆଖାଇ ହେଇକରି ରହିଯାଇଛେ। ପଚରୋ ହେଇଗଲାନ, ତାର୍ ସବୁ ଭାବଟା ପଚରୋ ହେଇଗଲାନ। ପରିବାର ପରିବାର ଭିତରେ ଆରୁ ମେଲ୍ ନାଇଁନ, ପ୍ରେମ୍ ନାଇଁନ, ଭାବ ନାଇଁନ। ସେମାନେ ଖାଲି ଲୋକଙ୍କୁ ଦେଖାବାର୍ ଲାଗି ଏକଠନିଆ ହଉଛନ୍। ନିଜର ରାଗ ରିସ୍ମି ଭୁଲାବାର୍ ଲାଗି ଏକଠନିଆ ନି ହେବାର୍। କାଏଁ କହେବେ ଆମକେ? ଆମେ ନି ଖାଏମା ଯେ ଆମର୍ ପୁରଖାର୍ ଲୁକ ଗୁଟେ ନ ଖାଉଥିଲେ ନୂଆଖାଇ, କେଡ଼େ ବଢ଼ିଆ ଲାଗୁଥିଲା। କାଏଁ କହେବେ? ଆଜି ଯଦି ନି ଖାଏମା ଆମେ ଗୁଟେ ନ, କାଏଁ କହେବେ ଲୋକ୍ ବୋଲିକରି ସେ ଲୋକଙ୍କର ଆଖି ଦେଖାବାର୍ ଲାଗି ଖାଲି ନୂଆଖାଇଟା ଖାଉଛନ୍। କିଛି ପରିବାରରେ ସେ ଖଣ୍ ମିଠା ଭାବ୍ ଅଛେ ତାହେଲେ କିଛି ପରିବାରରେ ନାଇଁନ। ସମ୍ପୂର୍ଣ୍ଣ ସରିଗଲାନ ବୋଲି ବି ଆମେ କହି ନି ପାରୁଁ, ପରୀକ୍ଷା ସରିଗଲାନ ବୋଲିକରି ଆମେ କହି ନି ପାରୁଁ। କିନ୍ତୁ କିଛିଟା ପରିବାରରେ ସେ ଖଣ୍ ମିଠା ଭାବ୍, ସେ ମଧୁର ଭାବ୍ ଅଛେ ତାହେଲେ ଇହାଦେ ତ ଅଧାନୁ ଅଧିକ୍ ପଚରୋ ହେଇଗଲାନ, ଅଧାନୁ ଅଧିକ୍ ପରିବାର ଥି ପଚରୋ ହେଇଗଲାନ ନୂଆଖାଇ ଭାବ୍ ଯେନ୍ ଗୁଡ଼ାକ ଥିଲା ବୋଲିକରି ଆମର୍ ଚର୍ଚ୍ଚାନୁ ବାହାରଲା। ବହୁତ ବଢ଼ିଆ କଥା ଲାଗଲା। ଆପଣମାନଙ୍କୁ ବି, ଆପଣମାନେ ବି ଟିକେ ଚିନ୍ତା କରୁନ୍, ଆମେ ଆମର୍ ନୂଆଖାଇକେ ମଧୁର କରି ପାରୁଛୁଁ, ଖଣ୍ଡ ମିଠା କରି ପାରୁଛୁଁ କି ଆମର୍ ନୂଆଖାଇ ପଚରୋ? ଅଛି। ଆପଣମାନେ ଟିକେ ଚିନ୍ତା କରୁନ୍, ନିଜକେ ନିଜେ ପଚରାବାର୍‌କେ ଚେଷ୍ଟା କରୁନ୍। ଆମେ ଯେନ୍ ନିଜର୍ ପରିବାରର ଚୁପ୍ରା କୁଟବାର୍‌କେ ଚେଷ୍ଟା କରସୁଁ, କଥା କଥାଥି ନିଚା ଦେଖାବାର୍‌କେ ଚେଷ୍ଟା କରସୁଁ ଆମର୍ ପରିବାର ଭିତରେ, ତ ସେ ପରିବାର ଭିତରେ ମଧୁରପନ୍ ଅଛେ କେଁ? ଇହାଦେ ତକ୍ ଯଦି ବି ସବସ୍କ୍ରାଇବ୍ ନାଇଁ କରବାର୍ ଚ୍ୟାନେଲ୍‌କେ, ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି କରି ରଖୁନ୍। ଏନ୍ତେ ଏନ୍ତେ ଛୋଟିଆ ଛୋଟିଆ ଚର୍ଚ୍ଚା ମାନେ, ଛୋଟିଆ ଛୋଟିଆ କଥା ମାନେ ଆମେ ଯେବେ ବି ଆନବାର୍‌କେ ଚେଷ୍ଟା କରମୁ, ସେ କଥା ମାନେ ଆପଣମାନଙ୍କର୍ ନିକେ ଆମେ ଅପଲୋଡ୍ କରଲେ କି ପହଞ୍ଚି ଯିବା ତାର୍ ନୋଟିଫିକେସନ୍, ଆପଣମାନେ ପହେଲା କରି ଦେଖବାର୍ ସୁଯୋଗ ପାଇବେ। ଆରୁ ଯଦି ଭିଡ଼ିଓ ମାନେ ଭଲ୍ ଲାଗୁଛେ, ଲାଇକ୍ ଗୁଟେ ଗୁଟେ କରିଥିବେ, ଲାଇକ୍ ଗୁଟେ ଗୁଟେ କରବାର୍ ସାଙ୍ଗେ ସାଙ୍ଗେ ସେୟାର ଗୁଟେ ଗୁଟେ କରିଥିବେ। ଆପଣମାନଙ୍କର ଜାନବାର୍ ସାଙ୍ଗେ ସାଙ୍ଗେ ଆପଣମାନଙ୍କର ଲେତା ଗୁତା ଭାଇ ବନ୍ଧୁ ମାନେ ବି ଜାନବାର୍ ସୁଯୋଗ ପାଇବେ। ତ ଆଏଜ୍ ଏତ୍କିତି ବିଦାୟ ଦଉନ୍, ଜୁହାର, ଜୟ ମା ସମଲେଇ।